ପଶ୍ଚିମ ଓଡ଼ିଶାର ବରଗଡ଼ ସହର, ବରଗଡ଼ ସହରରେ ରହିଥିବାର ସମ୍ବଲପୁରୀ ବସ୍ତ୍ରର ସୋରୁମ୍ ତନ୍ତଶାଳାରୁ ଆପଣମାନଙ୍କୁ ନମସ୍କାର, ହାର୍ଦ୍ଦିକ ଶୁଭେଚ୍ଛା, ଶୁଭକାମନା। ଦେଖୁନ୍ ଆଜ୍ଞା, ଦିୱାଲୀ ପାଖକେ ପଲେଇ ଆସୁଛେ, ତାର୍ ପରେ ପରେ ବିହା ଲଗନ ମାନେ ବି ଲାଗିଛେ। ଆମେ ଆପଣମାନଙ୍କୁ ତନ୍ତଶାଲା ବରଗଡ଼ରୁ ସିଧା ଭିଡିଓ ମାଧ୍ୟମରେ ପହେଲା ଆମେ ପାଟ ଦେଖାମା, ପାଟ ପରେ ତାପରେ ଶାଢ଼ୀ ସେକ୍ସନକେ ଯିମା, ଶାଢ଼ୀ ପରେ ତାପରେ ଆମର ଯେନ୍ ଡ୍ରେସ୍ ମ୍ୟାଟେରିଆଲ ରହିଛେ, ଆମେ ସବୁ ଜିନିଷ୍ ଆପଣଙ୍କୁ ଦେଖାମୁ, କିନ୍ତୁ ସମୟର ନିର୍ଦ୍ଧାରିତ ସମୟ ଭିତରେ ଆମେ ଦେଖାମୁ। ସବୁ ଜିନିଷ୍କେ ତ ଆମେ ଭିଡିଓରେ ଆପଣଙ୍କୁ ଦେଖେଇ ନାଇଁ ପାରୁ। ତ ବର୍ତ୍ତମାନ ଆମେ ଷ୍ଟାର୍ଟ କରୁଛୁଁ ଟିସୁ ପାଟ, ଯେନ୍ଟା କି ଟିସୁ ପାଟ ବୋଲସନ୍ ଆଜ୍ଞା। ଆପଣ ଦେଖୁନ୍, ଇଟା ହଉଛେ ଟିସୁ ପାଟ। ଆପଣମାନେ ଦେଖିପାରୁଥିବେ, ତନ୍ତଶାଲା ବରଗଡ଼ରୁ ଯାହା ଭିଡିଓ ମାଧ୍ୟମରେ ଆପଣଙ୍କୁ ଦେଖାଯାଉଛେ, ଏଟା ଦେଖୁନ୍, ଇଟା ହଉଛେ ତାର ଆଞ୍ଚଲ। ଇଟା ଆଜ୍ଞା ଆଞ୍ଚଲ ଏ, ଆଞ୍ଚଲରେ ବହୁତ ବଢ଼ିଆ କାମ ହେଇଛେ ଆଜ୍ଞା। ଆଉ ଏଥିରେ ବହୁତ ସାଇନିଂ ଅଛେ, ଏତେ ସାଇନିଂ ଅଛେ ଆଜ୍ଞା, ପୁରା ଝିଲମିଲେଇ ଯାଉଛେ ଆଁଖଟା। ଦେଖୁନ୍, ଇଟା ଆଜ୍ଞା ଟିକେ କଫି ଆଉ ରେଡ୍ କଲରରେ ତାର କଲର କମ୍ବିନେସନ ରହିଛେ। ଆଉ ଇ ପାଟଟା ବହୁତ ସୁନ୍ଦର ଦିଶୁଛେ ଆଜ୍ଞା। ଆପଣମାନେ ତନ୍ତଶାଲା ବରଗଡ଼ରୁ ଭିଡିଓ ମାଧ୍ୟମରେ ଆପଣମାନେ ଦେଖିପାରୁଥିବେ। ତାପରେ ଆଉ ଗୁଟେ ଫେର୍ ଖୁଲମା। ଏଟା ଦେଖୁନ୍ ସପ୍ତା, ଏଟା ଫୁଲ ଟିସୁ ଯେନ୍ଟାକେ କହେସନ୍ ଆଜ୍ଞା। ଏଟା ଫୁଲ ଟିସୁ ଏ। ଆଉ ଏଟା ମୁଇଁ ବର୍ତ୍ତମାନ ତାର ଆଞ୍ଚଲକେ ଖୁଲୁଛେ। ତାର ଆଞ୍ଚଲକେ ଦେଖୁନ୍, ଗ୍ରୀନ କଲରରେ ଅଛେ ଆଞ୍ଚଲ ଆଜ୍ଞା, ଶାଗୁଆ କଲରରେ, ବିଲକୁଲ ଶାଗୁଆ କଲରରେ ଅଛେ। ଆର୍ ତାର ଯେନ୍ ବଡିଟା ଅଛେ ଆଜ୍ଞା, ପିଙ୍କ କଲର ଅଛେ। ଏଥିରେ ବି ଦେଖୁନ୍ କେତେ ବଢ଼ିଆ କାମ ହେଇଛେ ଆଉ କେତେ ସୁନ୍ଦର ଲାଗୁଛେ। ଆପଣମାନେ ଦେଖିକରି ଜାନି ପାରୁଥିବେ ଯେ ପାଟଟା କେନ୍ତା ସୁନ୍ଦର ଲାଗୁଛେ। ଦେଖୁନ୍, ଟେରାକୋଟାରେ ଏଇଟା କାମ ହେଇଛେ ଆଜ୍ଞା। ଦେଖୁନ୍ ଆପଣ, ଏଇଟା ଟେରାକୋଟାରେ କାମ ହେଇଛେ, ଟେରାକୋଟା। ଆଉ ବହୁତ ବଢ଼ିଆ ଲାଗୁଛେ ଆଜ୍ଞା, ବିଲକୁଲ ଲୁଭଉଛେ ଏଇ ପାଟଟା ଆଜ୍ଞା। ଆପଣମାନେ ଭିଜିଟ କରୁନ୍ ବରଗଡ଼ ତନ୍ତଶାଲାକେ, ଆପଣଙ୍କର ମନ ପସନ୍ଦ ଜିନିଷକେ ଦେଖିନଉନ୍, ଦେଖିଲା ପରେ ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ ଆଜ୍ଞା, ସେଟାକେ ଆପଣ ଘିନୁନ୍। ଏଟା ଗୁଟେ ବ୍ଲୁ କଲରରେ ଦେଖଉଛେ ଆଜ୍ଞା। ଏ ଦେଖୁନ୍, ଏଟା ଗୁଟେ ବ୍ଲୁ କଲରରେ ଅଛେ। ଆଉ ଏଥିରେ ବି କେନ୍ତା ବଢ଼ିଆ ତାର ମାନେ ଲାଇଟ ବ୍ଲୁରେ ଅଛେ ଆଉ ରେଡ୍ ତାର କଲର କମ୍ବିନେସନ ଅଛେ। ମୁଇଁ ବର୍ତ୍ତମାନ ଆଞ୍ଚଲକେ ଆପଣଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଆଞ୍ଚଲ କେତେ ବଢ଼ିଆ ଅଛେ, ଆପଣ ଦେଖିଲେ ଜାନି ପାରୁଥିବେ ଆଜ୍ଞା। ଏଟା ହଉଛେ ଆଞ୍ଚଲ ଏ, ଫୁଲ ଟିସୁ ପାଟର। ଦେଖୁନ୍ ଆଜ୍ଞା, ଭଲ୍ କରି ଆପଣ ଦେଖୁନ୍, ଭଲ୍ କରି ଦେଖୁନ୍। ଏଟା ହଉଛେ ଆଜ୍ଞା ତାର ଆଞ୍ଚଲ। ଆଞ୍ଚଲରେ କେନ୍ତା ବଢ଼ିଆ ଝୁଟି ଝୁଟି ଭଲିଆ କାମ ହେଇଛେ, ଏକଦମ ବହୁତ ବଢ଼ିଆ ଦିଶୁଛେ, ସୁନ୍ଦର ଦିଶୁଛେ। ତାରିଫ କରବାରକେ ପଡ଼ବା ଆଜ୍ଞା, ଆପଣମାନେ ତାରିଫ କରବେ, ଆମେ ତ ତାରିଫ ନାଇଁ କରୁଁ ଆଜ୍ଞା। ତ ଆସୁନ୍, ଆପଣ ଭିଜିଟ କରୁନ୍, ଦେଖୁନ୍ ତନ୍ତଶାଲାରେ କେନ୍ତା କେନ୍ତା ଜିନିଷ ମାନେ ସବୁ ରହିଛେ, କେନ୍ତା ବତ୍ରିଆ ଜିନିଷ ମାନେ ସବୁ ରଖା ହେଇଛେ। ଆପଣମାନେ ଦେଖବେ, ଦେଖଲା ପରେ ଯେନ୍ଟା ପସନ୍ଦ ଲାଗବା ଆପଣ ଘିନବେ। ତାରପରେ ଆଜ୍ଞା ଆଉ ଗୁଟେ ମୁଇଁ ଦେଖଉଛେଁ, ଏଟା ଘି କଲରରେ ଅଛେ, ଲାଇଟ କଲର, ଯେନ୍ଟା କି ଆଜ୍ଞା ନବକୋଠି ଟାଇପର ଅଛେ। ଆପଣମାନେ ଦେଖି ପାରୁଥିବେ ଭିଡିଓ ମାଧ୍ୟମରେ। ଦେଖୁନ୍, ଏଟା ହଉଛେ ଆଜ୍ଞା ତାର ଆଞ୍ଚଲ। ଇ ଆଞ୍ଚଲରେ କେତେ ଜବରଦସ୍ତ କାମ ହେଇଛେ, ଆପଣମାନେ ଦେଖିକିରି ଜାନି ପାରୁଥିବେ। ଆଉ ଏଥିରେ ବହୁତ ଜବରଦସ୍ତ ସାଇନିଂ ବି ଅଛେ ଆଜ୍ଞା, କାଁ କରି ଏଇଟା ଟିସୁ ଏ, ପାଟ ଏ, ଯେନ୍ଟାକେ କହେସନ୍। ତ ଆପଣମାନେ ଦେଖୁଛନ୍, ଦେଖୁଥିବେ ବି, ଦେଖି ପାରୁଥିବେ। ତାପରେ ଆଉ ଗୁଟେ ମୁଇଁ ଟିସୁ ପାଟକେ ଖୁଲୁଛେଁ ଆଜ୍ଞା। ଏଟା ଫୁଲ ଟିସୁ ଏ, ମୁଇଁ ଯେନ୍ଟା ଆପଣମାନଙ୍କୁ ଦେଖଉଛେଁ, ଫୁଲ ଟିସୁ ଆଜ୍ଞା ଏଇଟା। ଏଇଟା ଗୁଟେ ଦେଖୁନ୍ ଆଜ୍ଞା, କେତେ ବଢ଼ିଆ ଅଛେ। ଏଥିରେ ନର୍ତ୍ତକୀ ମାନେ ବି ରହିଛନ୍ ଆଜ୍ଞା, ଆଉ ଚକ୍ର ବି ଅଛେ। ତାପରେ ଏଇଟାକେ ଦେଖୁନ୍, ତାର ଆଞ୍ଚଲକେ ଦେଖୁନ୍, ଆଞ୍ଚଲରେ କେତେ ବଢ଼ିଆ କାମ ହେଇଛେ, ଆପଣମାନେ ଦେଖିଲେ ଜାନି ପାରୁଥିବେ। ବହୁତ ସାଇନିଂ ଅଛେ ଆଜ୍ଞା, ବହୁତ ବହୁତ ସାଇନିଂ ଅଛେ। ତ କ୍ୱଚିତ ସମୟ ଭିତରେ ଆମେ ଆପଣମାନଙ୍କୁ କିଛିଟା ଦେଖଉଛୁ, ସବୁ ଜିନିଷକେ ତ ଆମେ ଦେଖେଇ ନାଇଁ ପାରୁ, ବହୁତ ସମୟ ଲାଗିଯିବା ଆଜ୍ଞା। ଆପଣମାନେ ଦେଖିବେ, ଜାନବେ ବୋଲିକରି ଏଟା କ୍ୱଚିତ ସମୟ ଭିତରେ ଆମେ ସବୁକେ ଦେଖଉଛୁ। ତାପରେ ଆଜ୍ଞା ଏଇଟା ତ ଆପଣ ଫୁଲ ଟିସୁ ଦେଖିଲେ, ହାଫ ଟିସୁର କେତେଟା ପାଟ ଦେଖାମା ଇହାଦେ ଆପଣଙ୍କୁ। ଦେଖୁନ୍, ଏଇଟା ଗୁଟେ ରାନୀ ଆଉ ବ୍ଲୁ କଲର କମ୍ବିନେସନ ଅଛେ ଆଜ୍ଞା। ଏଇଟା ଦେଖୁନ୍, ହାଫ ଟିସୁ ବୋଲସନ୍ ଆଜ୍ଞା। ଇତାର ବର୍ଡରଟା ଟିସୁ ଏ, ଆଉ ଆଞ୍ଚଲ ବି ଆଜ୍ଞା ଇତାର ଟିସୁ ଏ। ଇତାକେ ବୋଲସନ୍ ଆଜ୍ଞା ହାଫ ଟିସୁ ପାଟ। ଦେଖୁନ୍ ଆଜ୍ଞା, କେନ୍ତା ବଢ଼ିଆ ଲାଗୁଛେ ଏଇଟା। ଇତାର ମୁହୁଁଟା ଯେନ୍ ଅଛେ, ଆଞ୍ଚଲଟା ବ୍ଲୁ କଲରରେ ଅଛେ ଆଜ୍ଞା। ଏଟା ଗୋଲାକାର ହେଇକିରି ଗୁଟେ ଝୁଟି ଯେନ୍ତା କରାଯାଏସି ଆଜ୍ଞା, ସେନ୍ତା ଭଲିଆ ଇଟା ଅଛେ। ଆଉ ଇନ କେନ୍ତା କାମ ହେଇଛେ ଆପଣମାନେ ଦେଖବାର୍ କେ ପାଉଥିବେ, ବହୁତ ସୁନ୍ଦର କାମ ହେଇଛେ। ଇଟା ଲତା ମାନେ ବି ଇ ଜାଗାରେ ଅଛେ ଆଜ୍ଞା। ତ ଆଜ୍ଞା, ଇଟା ହଉଛେ ତାର ବଡି, ଇଟା ବଡି ଆଜ୍ଞା, ଇଟା ରାନୀ କଲରରେ ଅଛେ, ଆଉ ଇଟା ତାର ବଡି ଅଛେ। ଦେଖୁନ୍, ବଡିକେ ଦେଖୁନ୍, ସମ୍ପୂର୍ଣ୍ଣ ଭାବରେ ଦେଖୁନ୍ ଆପଣ, ପୁରାପୁରି ଭଲ୍ କରି ଦେଖୁନ୍। ଇଟା ଥିଲା ବଡି ଆଜ୍ଞା। ଇଟା ହାଫ ଟିସୁରେ ଅଛେ ଆଜ୍ଞା, ହାଫ ଟିସୁ ପାଟ ବୋଲସୁଁ ଆମେ ଏଟାକେ। ଏଟା ମାନର। ତାପରେ ଏଇଟା ଗୁଟେ ବି ଦେଖୁନ୍ ଆଜ୍ଞା, ଟେରାକୋଟାରେ ଅଛେ, ଲାଇଟ୍ ପିଙ୍କ କଲରରେ ଅଛେ। କେତେ ବଢ଼ିଆ ଲାଗୁଛେ ଆଜ୍ଞା ଦେଖବାର୍ କେ ଗଲେ ପାଟଟା। ଏଟା ବି ବହୁତ ସୁନ୍ଦର ଲାଗୁଛେ ଆଜ୍ଞା, ବହୁତ ବହୁତ ସୁନ୍ଦର ଲାଗୁଛେ। ଇଏ ଦେଖୁନ୍, ଇଟା ହଉଛେ ତାର ଆଞ୍ଚଲ। ଦେଖୁନ୍, କେତେ ମାନେ ଲାଇଟ୍ ଆସୁଛେ ଏଥିରେ, ଦେଖୁନ୍ ତାର ଆଞ୍ଚଲରେ। ଇଏ ଦେଖୁନ୍ ଆଜ୍ଞା, ଏଟା ହଉଛେ ତାର ବଡି ଏ, ଲାଇଟ୍ ପିଙ୍କରେ ଅଛେ ଆଜ୍ଞା, ଲାଇଟ୍ ପିଙ୍କ କଲରରେ ଅଛେ ଆଜ୍ଞା। ଏଟା ଆପଣ ବଡିକେ ଦେଖିଲେ, ଆଞ୍ଚଲକେ ଦେଖିଲେ ଆଜ୍ଞା, ଏଟା ହଉଛେ ହାଫ ଟିସୁ ଆଜ୍ଞା, ଏଟାକେ ହାଫ ଟିସୁ କୁହାଯାଏସି ଆଜ୍ଞା। ଆଉ ତାରପରେ ଆଜ୍ଞା ଗୁଟେ ପର୍ପଲ କଲରରେ ଦେଖମା। ଏଟାକେ ବି ବହୁତ ଲୋକ ସଉକ କରସନ୍ ଇ କଲରକେ। ପର୍ପଲ ଆରୁ ବ୍ଲୁରେ ତାର କଲର କମ୍ବିନେସନ ଅଛେ ଆଜ୍ଞା। ତ ମୁଇଁ ଆପଣଙ୍କୁ ଦେଖଉଛେଁ, ଇହାଦେ ଏଟା ମୁହୁଁକେ ଖୁଲନି ଆଜ୍ଞା, ଆଞ୍ଚଲକେ ଦେଖୁନ୍। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲରେ ବି ବହୁତ ସୁନ୍ଦର କାମ ହେଇଛେ ଆଜ୍ଞା। ଇତାର ଯେନ୍ ଡାଜଲିଂ ଲାଇଟିଂ ଯେନ୍ ଅଛେ, ମାନେ ପାଟର ସାଇନିଂ ଯେନ୍ ଅଛେ, ସେଥିର୍ ଲାଗି ଟିକେ ଭଲ ଭାବେ ଆପଣ ବୋଧ ହୁଏ ଦେଖି ନାଇଁ ପାରୁଥିବେ, କିନ୍ତୁ ବହୁତ ଜବରଦସ୍ତ ଅଛେ ଆଜ୍ଞା, ବହୁତ ଜବରଦସ୍ତ ଅଛେ। ଆଉ ଇଟା ଦେଖୁନ୍ ଆଜ୍ଞା, ଏଟା ତାର ବଡି ଏ, ଇଟା ତାର ବଡି ଏ। ବହୁତ ବଢ଼ିଆ ଲାଗୁଛେ ଆଜ୍ଞା, ବହୁତ ସୁନ୍ଦର ଲାଗୁଛେ। ଆପଣମାନେ ଆସୁନ୍, ଡେରି ନାଇଁ କରୁନ୍, ଜଲଦି ଜଲଦି ଆସିକରି ଭିଜିଟ କରୁନ୍ ତନ୍ତଶାଲାକେ। ଦୀପାବଳି ଆସୁଛେ, ତାପରେ ବାହା ଲଗ୍ନ ମାନେ ବି ଇହାଦେ ଏଟା ଆସବା। ତ ଇଟା ଥିଲା ହାଫ ଟିସୁ। ଆଉ ଗୁଟେ ମୁଇଁ ଦେଖଉଛେ ବ୍ଲାକ୍ ଉପରେ, ଯେନ୍ଟା କି ଟେରାକୋଟାରେ କାମ ହେଇଛେ ଆଜ୍ଞା। ବ୍ଲାକ୍ କଲରକେ ଯେନ୍ ମାନେ ଆଉ ଗୋଲ୍ଡେନ କଲରକେ ପସନ୍ଦ କରସନ୍, ଇ ପାଟକେ ଦେଖୁନ୍ ଆପଣ, ଇଟା ହଉଛେ ହାଫ ଟିସୁ। ଦେଖୁନ୍ ଆଜ୍ଞା, ଇଟା ବ୍ଲାକ୍ ଆଉ ରେଡ୍ ରହୁଛେ। ତାର ଆଞ୍ଚଲଟା କେତେ ବଢ଼ିଆ କାମ ହେଇଛେ ଦେଖୁନ୍। ଆଉ ବ୍ଲାକ୍ କଲର ଉପରେ ଯେନ୍ କଷ୍ଟମର ମାନେ ପସନ୍ଦ କରସନ୍, ଇ ପାଟକେ ଦେଖୁନ୍, ସେ ପହଲା ଘିନି ନେଇଯିବେ ଆଜ୍ଞା। ଦେଖୁନ୍, ପହଲା ଘିନି ନେଇଯିବେ ପାଟକେ। କେତେ ସୁନ୍ଦର ଦିଶୁଛେ ଦେଖୁନ୍ ଆଜ୍ଞା, ବହୁତ ସୁନ୍ଦର ଦିଶୁଛେ। ପଙ୍ଖା ଟିକେ ବନ୍ଦ କର। ଦେଖୁନ୍ ଆଜ୍ଞା, ଆପଣମାନେ ଦେଖିପାରୁଥିବେ ବଡିରେ କେନ୍ତା କାମ ହେଇଛେ ଟେରାକୋଟାର ଦେଖୁନ୍। ତାପରେ ଇଟା ମାନେ କେନ୍ତା ଫୁଲ ମାନେ ସବୁ ରହିଛେ ଆଜ୍ଞା। ଆଉ ପାଟଟା ବହୁତ ବହୁତ ସୁନ୍ଦର ଦିଶୁଛେ ଆଜ୍ଞା। ମାନ ଆଜ୍ଞା, ଆପଣଙ୍କୁ ଧଡ଼ି ସପ୍ଟା, ମିଲନ ସପ୍ଟାରେ କେନ୍ତା କାମ ହେଇଛେ, ଆମେ ଶାଢ଼ୀ ଦେଖଉଛୁଁ ଆପଣଙ୍କୁ। ଦେଖୁନ୍, ସିଧା ତନ୍ତଶାଲା ବରଗଡ଼ରୁ ଆପଣ ଦେଖବାର୍କେ ପାଉଥିବେ। ଏ ଶାଢ଼ୀଟାକେ ଦେଖୁନ୍ ଆଜ୍ଞା, ବଡିରେ କେନ୍ତା କାମ ହେଇଛେ। ଆଉ ଆଞ୍ଚଲ କେନ୍ତା ଅଛେ, ମୁଇଁ ଆଞ୍ଚଲ ବି ଆପଣଙ୍କୁ ଖୁଲିକିରି ଦେଖଉଛେଁ। ଏ ଦେଖୁନ୍ ଆଜ୍ଞା, ଇଟା ହଉଛେ ତାର୍ ଆଞ୍ଚଲ। ବ୍ଲାଉଜ ପିସ୍ ବି ଇଥି ଅଛେ ଆଜ୍ଞା, ବ୍ଲାଉଜ ପିସ୍ ବି ଇଥିରେ ରହିଛେ, ଇଥିରେ ବ୍ଲାଉଜ ପିସ୍ ବି ଅଛେ ଆଜ୍ଞା। ଦେଖୁନ୍, ଇଟା ହଉଛେ ତାର୍ ଆଞ୍ଚଲ, କେନ୍ତା ଆଜ୍ଞା କଲସ କଲସ ମାନେ ରହିଛେ। ଦେଖୁନ୍, ଶୁଭ କଳସ କେନ୍ତା ଇଥିରେ କରାହେଇଛେ ଆଞ୍ଚଲରେ, ଆଉ କେତେ ବଢ଼ିଆ ଲାଗୁଛେ ଆଜ୍ଞା। ତାପରେ ସମ୍ପୂର୍ଣ୍ଣ ଯଦି ବଡିକେ ଦେଖମା, ବଡିରେ ବି ଦେଖୁନ୍ ଆପଣ କେନ୍ତା ଲୁଭନିଆ କାମ ମାନେ ସବୁ ହେଇଛେ। ର ଟିକେ। ଇଟା ତ ହଉ। ହଁ, ଦେଖୁନ୍ ଆଜ୍ଞା, ଦେଖୁନ୍। ଆପଣ ଦେଖବାର୍କେ ପାଉଥିବେ କେତେ ୟୁନିକ୍ ଲାଗୁଛେ, କେତେ ସୁନ୍ଦର ଲାଗୁଛେ ଆଜ୍ଞା। ଦେଖୁନ୍, ଏ ଶାଢ଼ୀଟା ବହୁତ ବଢ଼ିଆ ଲାଗୁଛେ ଆଜ୍ଞା। ଜଣେ ମେହେର ଆଜ୍ଞାଙ୍କର, ମେହେର ମାନେ ଭୁଲିଆ ଲୋକର ଦୁକାନ ଆଜ୍ଞା, ଯେନ୍ଥିରେ କି ତାର୍ ମାନେ ବାନ୍ଧ କଲାରେ ସେ ନିପୁଣ, ମେହେର ସମାଜର ଭୁଲିଆ ଜାତିର ଆଜ୍ଞା। ଆଉ ତାକର ପରିବାର ସାରା ଆଜ୍ଞା କାମରେ ଲାଗିଥିସନ୍ ଆଜ୍ଞା। ସେଥିର୍ ଲାଗି ବୋଲିକରି ଏନ୍ତା ଏନ୍ତା ସବୁ ଡିଜାଇନ ମାନେ, ଏନ୍ତା ଏନ୍ତା ପ୍ୟାଟର୍ନ ମାନେ ସେମାନେ କରିପାରସନ୍। ଆଉ 95 ଭାଗ ତକ୍ ନିଜେ ହିଁ ସବୁ ତାର୍ ମାନେ ରଙ୍ଗ ବାନ୍ଧ ଡିଜାଇନ କରି କରି ବୁଣାକାର ମାନଙ୍କର ଦ୍ୱାରା ଇଟା ମାନେ ସବୁ ନିର୍ମାଣ କରାହେଇଥିସି। ରାଜ୍ୟ ସ୍ତରୀୟ ବୁଣକାର ଏବଂ ସର୍ବଭାରତ ସ୍ତରୀୟ ପୁରସ୍କାର ପ୍ରାପ୍ତ ବୁଣକାର ମାନେ ତନ୍ତଶାଳାରେ ରହିଛନ୍ ଆଜ୍ଞା। ଆଉ ସେମାନେ ଇ ସବୁକେ ବୁଣାବୁଣି କରସନ୍। ଆଉ ଏନ୍ତା ଏନ୍ତା ସବୁ ଶାଢ଼ୀ ମାନେ ଏଟା ସବୁ ବନା ଯାଇଥିସି। ଇଟା ଦେଖୁନ୍ ଆଜ୍ଞା, କେନ୍ତା ବଢ଼ିଆ ଇତାର କଲର କମ୍ବିନେସନ ଅଛେ, ଆପଣ ଦେଖିପାରୁଥିବେ। ଇଟା ବି ସପ୍ଟାଟେ ରହିଛେ, ସପ୍ଟା ବର୍ଡର, ଇଟା ବି ସପ୍ଟା ରହିଛେ। ତାପରେ ଏକ, ଦୁଇ, ତିନ୍, ଚାର୍, ପାଞ୍ଚଟା ଏଥିରେ ମାନେ ବର୍ଡର ଅଛେ। ମାଛ ବର୍ଡରରେ ସାଇନିଂ କେତେ ଅଛେ ଦେଖୁନ୍, ବହୁତ ବଢ଼ିଆ ଅଛେ ଆଜ୍ଞା, ବହୁତ ବଢ଼ିଆ ଅଛେ ଆଜ୍ଞା। ଆଉ ଗୁଟେ ଧଡ଼ି ସପ୍ଟାର ଶାଢ଼ୀକେ ମୁଇଁ ରାମା ଗ୍ରୀନ ବଲସନ୍, ରାମା ଗ୍ରୀନରେ ଏଟା ଟିକେ କଫି ଅଛେ, ତାର ମାନେ କଫି କଲର ଆଉ ରାମା ଗ୍ରୀନ ମିଶିକରି ଅଛେ ଏଟା। ଏଟା ଆଜ୍ଞା ଆଞ୍ଚଲରେ ଦେଖୁନ୍ କେନ୍ତା ବଢ଼ିଆ କାମ ହେଇଛେ, କେତେ ଖୁବ୍ ସୁନ୍ଦର କାମ ହେଇଛେ, କେନ୍ତା ସୂକ୍ଷ୍ମ କାମ ହେଇଛେ, ଆପଣମାନେ ଦେଖିକରି ଜାଣିପାରୁଥିବେ ବରଗଡ଼ ତନ୍ତଶାଳାର। ଦେଖୁନ୍ ଆଜ୍ଞା, ଏଟା ହଉଛେ ତାର ବଡି, ଏଟା ବଡିଟା କେନ୍ତା ରହୁଛେ ଦେଖୁନ୍, ତାର ସପ୍ଟାରେ ତାର ଧଡ଼ି ରହିଛେ ଆଜ୍ଞା, ଆଉ ବହୁତ ସୁନ୍ଦର ଏଟା ବି ଦିଶୁଛେ। ଏ ଶାଢ଼ୀ ବି ବହୁତ ଲୁଭଉଛେ ଆଜ୍ଞା, ବହୁତ ଲୁଭଉଛେ ଆଜ୍ଞା ଆପଣଙ୍କୁ। ଦେଖୁନ୍, ଏଟା ମେହେନ୍ଦି ଅଛେ, ଆଉ ରେଡ୍ ଅଛେ ତାର କଲର କମ୍ବିନେସନ ଆଜ୍ଞା। ଏଟା ହଉଛେ ତାର ଆଞ୍ଚଲ ଆଜ୍ଞା। ଦେଖୁନ୍, ଆଞ୍ଚଲ କେନ୍ତା ବଢ଼ିଆ କାମ ହେଇଛେ ଦେଖୁନ୍, ଆପଣ ଆଜ୍ଞା ଦେଖିଲେ ଜାନି ପାରୁଥିବେ କେତେ ବଢ଼ିଆ ଫୁଲ ମାନେ କଟା ହେଇଛେ ଏଥିରେ ଆଞ୍ଚଲରେ, ଆଉ କେତେ ବଢ଼ିଆ ଦିଶୁଛେ। ଇହାଦେ ଏଟା ବଡିକେ ଦେଖମା। ଦେଖୁନ୍ ଆଜ୍ଞା, ଏଟା ତାର ବଡି ଏ। ଏ ବଡିରେ ଦେଖୁନ୍ କେତେ ବଢ଼ିଆ ଅଛେ, ତାର ବର୍ଡର ମାନେ ରହିଛେ, ମାଛ ବର୍ଡର ମାନେ ରହିଛେ। ତାପରେ ତଲେ ଆପଣ ମାନେ ଦେଖୁଥିବେ ସେ କେନ୍ତା ସପ୍ଟା ସେନ ରହିଛେ। ଏଟାକେ କହେସନ୍ ଆଜ୍ଞା ଧଡ଼ି ସପ୍ଟା। କିଛି ସମୟ ଭିତରେ ଆପଣଙ୍କୁ ଦେଖଉଛୁଁ। ଆଉ ସବୁ ଜିନିଷ୍ ଆମେ ଦେଖେଇ ନାଇଁ ପାରୁଁ, ସେତ୍କି ଟାଇମ୍ ବାହାର ନାଇଁ କରି ପାରବା। ଆଉ ପୃଥକ ପୃଥକ ଭାବେ ଆମେ ଭିଡିଓ ମାନେ ଆପଣମାନଙ୍କର ନିକେ ପଠଉଛୁଁ, ଆପଣମାନେ ଦେଖବାର୍ କେ ପାଉଥିବେ। ଇଟା ଗୁଟେ ବି ଦେଖୁନ୍ ଆଜ୍ଞା, ଷ୍ଟାର ଧଡ଼ି ସପ୍ଟା ଏ। ଇଟା ତାର ଆଞ୍ଚଲ ଆଜ୍ଞା। ଇ ଆଞ୍ଚଲଟା ବହୁତ ବଢ଼ିଆ ଭାବେ କରାହେଇଛେ, ଏଥିରେ ବି ବହୁତ ଫୁଲ ମାନେ ସବୁ କଟା ହେଇଛେ ଆର୍ ସୁନ୍ଦର ଦିଶୁଛେ। ଇଟା ବି ମେହେନ୍ଦି କଲରରେ ଅଛେ ଆର୍ ବ୍ଲୁ କଲରରେ ଅଛେ। ଦେଖୁନ୍ ଆଜ୍ଞା, ଆପଣ ଦେଖିପାରୁଥିବେ, ଇଟା ବି ବହୁତ ବଢ଼ିଆ ଅଛେ ଆଜ୍ଞା, ସୁନ୍ଦର ଅଛେ। ତନ୍ତଶାଲା ଆଜ୍ଞା ଗୁଟେ ସାଧାରଣ ବିକ୍ରୟ କେନ୍ଦ୍ର ନୁହେଁ ଆଜ୍ଞା। ଆପଣମାନେ ବୁଝିପାରୁଥିବେ ଯେ ଏଟା ଗୁଟେ ବିକ୍ରୟ କେନ୍ଦ୍ର ବୋଲି, ହେନ୍ତା ନୁହେଁ ଆଜ୍ଞା। ତନ୍ତଶାଲା ହଉଛେ, ବରଗଡ଼ ତନ୍ତଶାଲା ହଉଛେ ସମ୍ବଲପୁରୀ ବସ୍ତ୍ରର ନିର୍ମାଣ କେନ୍ଦ୍ର ଏ, ଆଉ ସମ୍ବଲପୁରୀ ବସ୍ତ୍ରର ଗନ୍ତାଘର ଏ। ବର୍ତ୍ତମାନ ତନ୍ତଶାଲା ସ୍ପେସିଆଲ ଦେଖା ହଉଛେ ଆପଣଙ୍କୁ। ଦେଖୁନ୍, ଇ ଶାଢ଼ୀ ମାନେ ମୁଇଁ ଯେନ୍ ଇହାଦେ ଦେଖାମି ଆଜ୍ଞା, ଅଲ୍ ଓଡ଼ିଶାର କେନ୍ସି ସୋରୁମରେ ନାଇଁ ପାଇପାରନ୍। ଆମେ ଯଦି ଏକ୍ସପୋର୍ଟ କରୁଛୁଁ କେତେଟା ସମ୍ବଲପୁରୀ ସୋରୁମକେ, ସେନ ଏକା ମିଲବାର, ସେମାନେ ବି କହେବେ ଯେ ଇଟା ତନ୍ତଶାଲାର ଶାଢ଼ୀ ଏ। ଦେଖୁନ୍ ଆଜ୍ଞା, କେତେ ବଢ଼ିଆ କାମ ହେଇଛେ ମୁହେଁ ଦେଖୁନ୍। ଯେ ଶାଢ଼ୀ ପିନ୍ଧବେ ପିନ୍ଧବେ, ଶାଢ଼ୀ ଯେତେବେଲେ ପୁରୁଣା ହେଇଯିବା ଆଜ୍ଞା, ଇତାର ମୁହୁଁଟା ଯେନ୍ ଅଛେ, ଇତାକେ ୱାଲ୍ ହ୍ୟାଙ୍ଗିଂ କରିକରି ରଖବେ ବୋଲେ ଇତାର ବି ଦାମ ଆଜ୍ଞା 8000, 10,000 ଏ। ଆଉ ଦେଖୁନ୍ କେନ୍ତା ବଢ଼ିଆ ସାଇନିଂ ବର୍ଡର ଅଛେ। ଦେଖୁନ୍, ଲାଇଟ୍ ବ୍ଲୁରେ ଆଜ୍ଞା ରେଡ୍ କଲର ତାର କଲର କମ୍ବିନେସନ ରହିଛେ, ଆଉ ବହୁତ ସୁନ୍ଦର ଦିଶୁଛେ ଆଜ୍ଞା। ଆପଣ ଭିଡିଓ ମାଧ୍ୟମରେ ଦେଖିପାରୁଥିବେ। ତାରପରେ ଆଜ୍ଞା ଆମର୍ ନ କଷ୍ଟମର ମାନଙ୍କର ଲାଗି ଫେସିଲିଟି କାଣା ଅଛେ ମୁଇଁ ବତଉଛେଁ ଆପଣଙ୍କୁ, ଯେ ଆପଣ ଅନଲାଇନରେ ବି ମଗେଇ ପାରବେ ଆଜ୍ଞା, କରିୟରରେ ବି ଆମେ ପଠେଇ ପାରମୁ ଆପଣଙ୍କୁ। ଆପଣ ଆମର ଯେନ୍ ନମ୍ବର ଅଛେ, ତନ୍ତଶାଲାର ଫୋନ୍ ନମ୍ବର ମାଧ୍ୟମରେ ବି ଆପଣ ଆମରନୁ କଣ୍ଟାକ୍ଟ କରିପାରବେ। ଆଉ ଆପଣ ଓଡ଼ିଶାର ଯେକୌଣସି ଡିଷ୍ଟ୍ରିକ୍ଟର ଲୋକ ହେଲେ ବି କିମ୍ବା ଭାରତବର୍ଷ ଯେକୌଣସି ଜାଗାର ଲୋକ ହେଲେ ବି ଆମେ ପଠାବାର ଆମରନ ସବୁ ପ୍ରକାର ସୁବିଧା ରହିଛେ ଆଜ୍ଞା। ଆପଣ ଦେଖୁଛନ୍, ଇଟା ଆଞ୍ଚଲ ମୁଇଁ ଦେଖୁଛେ ଏଇ ଶାଢ଼ୀର ଆଜ୍ଞା, ଏଇ ଶାଢ଼ୀରେ କେନ୍ତା ବଢ଼ିଆ ଆଞ୍ଚଲ କରାହେଇଛେ, ଆପଣମାନେ ଦେଖବାର୍ କେ ପାଇପାରୁଥିବେ। ଆଉ ବହୁତ ସୁନ୍ଦର ଉନ୍ନତ ଧରଣର କାମ ହେଇଛେ ଆଜ୍ଞା। ତାରପରେ ମୁଇଁ ଆପଣଙ୍କୁ ବଡିକେ ଦେଖେଇ ଦଉଛେଁ। ଦେଖୁନ୍, ଗ୍ରୀନ୍ ଆଉ ବ୍ଲାକ୍ ତାର କଲର କମ୍ବିନେସନ ରହିଛେ। ତଲେ ଦେଖୁନ୍, ହାତୀ ଉପରେ କେନ୍ତା ବସିଛନ୍, ହାତୀ ମାନେ କେନ୍ତା ରହିଛନ୍ ତଲେ, ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଆର୍ ଇ ଦେହଟାକେ ଦେଖୁନ୍, ଆପଣ ଦେଖିପାରୁଥିବେ ଏତେ ବଢ଼ିଆ ଦିଶୁଛେ ଆଜ୍ଞା, ଶାଢ଼ୀଟା ବହୁତ ଲୁଭଉଛେ। ଯେ କୌଣସି କଷ୍ଟମର ଦେଖୁଥିଲେ ବି ଇତାର ଉପରେ ଆକୃଷ୍ଟ ନିଶ୍ଚିତ ଭାବେ ହେବେ ବୋଲିକରି ଆମେ ଆଶା କରୁଛୁ। ମେହେନ୍ଦି କଲରରେ ଗୁଟେ ଶାଢ଼ୀ ମୁଇଁ ଖୁଲୁଛେଁ, ଆପଣ ଦେଖିବେ ଯେ ଇଟା ଆଜ୍ଞା ପଶୁ ପକ୍ଷୀକେ ନେଇ, ପଶୁମାନକୁ ନେଇକରି ଇଟା କରାହେଇଛେ। ଦେଖୁନ୍, ଇନ ହରିଣ ଫରିଣ ସବୁ ଅଛନ୍, ଆପଣମାନେ ଦେଖିଲେ ଜାଣିପାରୁଥିବେ ଆଜ୍ଞା। ଏ ଦେଖୁନ୍ ଆଜ୍ଞା, ଇଟା ହଉଛେ ତାର ଆଞ୍ଚଲ। ଦେଖୁନ୍, ଆଞ୍ଚଲରେ କେତେ ବଢ଼ିଆ ତାର ମାନେ କାମ ହେଇଛେ। ଆପଣ ଦେଖୁନ୍, ପାଖୁ ବି ଦେଖୁନ୍, ଭଲ କରି ଦେଖୁନ୍, ବହୁତ ବହୁତ ବଢ଼ିଆ ହେଇଛେ ଆଜ୍ଞା। ଏଟା ମେହେନ୍ଦି କଲର ରେଡ୍‌ରେ ଅଛେ, ତାର କଲର କମ୍ବିନେସନ ଦେଖୁନ୍। ଇନ କେନ୍ତା ଜୀବ ଜନ୍ତୁ ଇ ଜାଗାରେ ରହିଛନ୍, କେନ୍ତା ବୃକ୍ଷଲତା ରହିଛେ, ଆଉ ଇ ଶାଢ଼ୀଟା ବି ଆଜ୍ଞା ବହୁତ ସୁନ୍ଦର ଦିଶୁଛେ। ତ ଦେଖୁନ୍ ଆଜ୍ଞା, ଦିୱାଲୀ ପୂଜା ଆଉଛେ, ଲକ୍ଷ୍ମୀ ପୂଜା ଆଉଛେ, ତାପରେ ବିହା ଲଗନ ମାନେ ଆସୁଛେ। ଆପଣମାନେ ଜଲଦି ଜଲଦି ଭିଜିଟ କରୁନ୍ ତନ୍ତଶାଳା ବରଗଡ଼କେ, ଆର୍ ଆପଣ ସ୍ୱଚକ୍ଷୁରେ ଦେଖୁନ୍, ଆପଣଙ୍କର ମନ ଇଚ୍ଛା, ମନ ମୁତାବକ ଜିନିଷ ଆମର୍ନ ମହଜୁଦ ରହିଛେ ଆଜ୍ଞା। ଭେରାଇଟିର କିଛି କମି ନାଇଁ ଆମର୍ ପାଖେ ଆଜ୍ଞା, ହଜାର ହଜାର ଭେରାଇଟି ରହିଛେ। ଦେଖୁନ୍ ଆଜ୍ଞା, ଏଟା ତାସକେ ନେଇକରି ଶାଢ଼ୀଟା ବନା ହେଇଛେ ଆଜ୍ଞା। ଏ ମୁହୁଁରେ ବି ଆପଣ ଦେଖିପାରୁଥିବେ, ଏଟା ତାସ ସବୁ ରହିଛେ, ତାସ ଇଟା ରହିଛେ, ଆଉ ଇଟା ମାନେ ପାନ ପତର ରହିଛେ, ବହୁତ ବଢ଼ିଆ ଦିଶୁଛେ ଆଜ୍ଞା। ଆଉ ଇଟା ଅଛେ ଆଜ୍ଞା ତାର ବଡି ଏ, ଦେଖୁନ୍, ତାସକେ ନେଇକରି ଇ ଶାଢ଼ୀକେ ବନା ହେଇଛେ ଆଜ୍ଞା। ଇ ଶାଢ଼ୀ କେବଲ ତନ୍ତଶାଳା ହିଁ ବନେଇ ପାରିଥିସି ଆଜ୍ଞା, ବାକି କେହି ବନେଇ ନାଇଁ ପାରନ୍ ଆଜ୍ଞା। ଏଟା ତନ୍ତଶାଳାର ନିଜର ବୁଣା, ନିଜର ବାନ୍ଧ, ନିଜର ଡିଜାଇନ, ନିଜର ରଙ୍ଗ ଆଜ୍ଞା। ରଙ୍ଗ କଲର ଉପରେ ବି ଆମେ 100% ଗ୍ୟାରେଣ୍ଟି ଦଉଛୁ ଆଜ୍ଞା। 108 ଶଙ୍ଖ। ଏ ଶାଢ଼ୀଟା ମୁଇଁ ବର୍ତ୍ତମାନ ଯେନ୍ ଦେଖାମି ଆପଣଙ୍କୁ, ଏଟା 108 ଶଙ୍ଖକେ ନେଇକରି ନିର୍ମାଣ କରାଯାଇଛେ, ତିଆର କରାଯାଇଛେ। ଦେଖୁନ୍ ଆଜ୍ଞା, ଏଟା ମୁଇଁ ଇହାଦେ ତାର ମୁହୁଁକେ ଖୁଲୁଛେ, ଆଞ୍ଚଲକେ ଦେଖାମି ଆପଣଙ୍କୁ। ଦେଖୁନ୍, ଆଉ ଏଥିରେ ଆଜ୍ଞା ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ଏଟା ଯେନ୍ ମୁଇଁ ଶାଢ଼ୀ ମାନେ ଦେଖଉଛେଁ, ଏଟା ସବୁ ବ୍ଲାଉଜ ପିସ୍‌ରେ ୱାର୍କ ସବୁ ରହିଛେ। ଆପଣ ଦେଖୁନ୍, ଇନ ଦେଖୁନ୍ ତାର ମୁହୁଁରେ କେନ୍ତା ଜଣେ ନାରୀ ପାଣି କେନ୍ତା ଢାଲୁଛନ୍ ଶଙ୍ଖରେ, ଆଉ କେନ୍ତା ଶଙ୍ଖ ଏଇଟା ସବୁ ରହିଛେ ତାର ଆଞ୍ଚଲରେ, ଆପଣମାନେ ଦେଖିପାରୁଥିବେ। ତାପରେ ବଡିରେ ବି ଦେଖୁନ୍ ଆପଣ, ଇ ବଡିକେ ଦେଖୁନ୍ ଆଜ୍ଞା, ବଡିରେ ବି ସବୁଆଡ଼େ ଶଙ୍ଖ ରହିଛେ। ତାର ନାଁ ହଉଛେ 108 ଶଙ୍ଖ। ଏଇ ଶାଢ଼ୀର ନାଁ ହଉଛେ ଆଜ୍ଞା 108 ଶଙ୍ଖ। ଏଟା ସବୁ ବ୍ଲାଉଜ ୱାର୍କ ଶାଢ଼ୀ ମାନେ। ଆପଣ ବରଗଡ଼କେ ଯେତେବେଲେ ପହଞ୍ଚିବେ ଭଟଲି ଛକକେ, ଭଟଲି ଛକରୁ ସିଧା ଆସଲା ବେଲକେ ଗାନ୍ଧୀ ଛକ ବୋଲିକରି, ସରି ଆଜ୍ଞା, ଆମର ବାନ୍ଦୁଟିକରା ଛକ, ବାନ୍ଦୁଟିକରା ଛକରୁ ପ୍ରାୟ 80 ମିଟର ଦୁରିଆରେ ତନ୍ତଶାଲା। ସିଆଡ଼ୁ ଆସଲା ବେଲେ ଆପଣଙ୍କୁ ରାଇଟ୍ ସାଇଡ୍‌ରେ ମିଲବା, ତାର ପାଖେ ନିୟର ସାଇ କ୍ରିଷ୍ଣା ପ୍ଲେସ୍ ବରଗଡ଼, ତାର ପାଖେ ହିଁ ରହିଛେ ଆଜ୍ଞା ତନ୍ତଶାଲା। ଦେଖୁନ୍ ଆଜ୍ଞା, ଇ ତାର ଆଞ୍ଚଲକେ ଦେଖଉଛେଁ, ଇ ତାର ଆଞ୍ଚଲକେ ମୁଇଁ ଦେଖଉଛେଁ, ଦେଖୁନ୍। ଦେଖୁନ୍ ଆଜ୍ଞା, ଇ ଆଞ୍ଚଲରେ କେନ୍ତା ମୟୂର ରହିଛେ ଆଜ୍ଞା। ଦେଖୁନ୍, ମୟୂର ପକ୍ଷୀ, ପକ୍ଷୀ ମାନଙ୍କର ଭିତରେ ରାଜା ମୟୂର। କେନ୍ତା ବଢ଼ିଆ କାମ ହେଇଛେ ଆଜ୍ଞା, ଦେଖୁନ୍। ତାରପରେ ଆଜ୍ଞା, ଏଇଟା ମୁଇଁ ତାର ବଡିକେ ଦେଖାଲି, ଦେଖୁନ୍। ତାପରେ ପୁଣି ଗୁଟେ ତନ୍ତଶାଲା ସ୍ପେସିଆଲ ଆପଣଙ୍କୁ ଦେଖଉଛେଁ, ଦେଖୁନ୍। ଏଟା ଟ୍ରିପଲ ଚାରଟା ବର୍ଡର ଅଛେ, ଚାରଟା ବର୍ଡର ଅଛେ। ଦେଖୁନ୍ ଆଜ୍ଞା, ଏଟା ତାର ଆଞ୍ଚଲ ଏ। ଦେଖୁନ୍, ଆଞ୍ଚଲରେ କେନ୍ତା କାମ ହେଇଛେ ଆଜ୍ଞା, ଦେଖୁନ୍। ଏଟା ରାମା ଗ୍ରୀନ ଆଉ ମେରୁନରେ ତାର କଲର କମ୍ବିନେସନ ରହିଛେ। ଆର୍ ଯେନ୍ ବର୍ଡର ରହିଛେ ମାଛ ବର୍ଡର ଆଜ୍ଞା, ଆଉ ଗୋଲ୍ଡେନ ସାଇନିଂ ରହିଛେ ଏଥିରେ ଆଜ୍ଞା। ଆପଣମାନେ ଦେଖବାର୍‌କେ ପାଉଥିବେ ବରଗଡ଼ ତନ୍ତଶାଳାରୁ। ତାପରେ ଆଜ୍ଞା ସମ୍ବଲପୁର କିମ୍ବା କଟକ, ଭୁବନେଶ୍ୱର ଆଡ଼ୁ ଯଦି ଆପଣ ଆସବେ ତନ୍ତଶାଳା ବରଗଡ଼କେ, ଆପଣ ଗାନ୍ଧୀ ଛକରୁ ପ୍ରାୟ 200ରୁ 250 ମିଟର ଆଗକେ ବଢ଼ଲା ବେଲେ ଲେଫ୍ଟ ସାଇଡ୍‌ରେ ବଡ଼ ବଡ଼ ଅକ୍ଷରରେ ଲେଖା ହେଇଛେ ତନ୍ତଶାଳା ବରଗଡ଼ ବୋଲିକରି, ଆପଣ ଆସିପାରବେ। ତାପରେ ମିଲନ ସପ୍ଟାକେ ମୁଇଁ ଦେଖଉଛେଁ, ଦେଖୁନ୍ ମିଲନ ସପ୍ଟା। ଦେଖୁନ୍ କେନ୍ତା କାମ ହେଇଛେ ଏ ଶାଢ଼ୀରେ, ଇଟାକେ ବଲସନ୍ ଆଜ୍ଞା ମିଲନ ସପ୍ଟା। ଇଟା ହଉଛେ ତନ୍ତଶାଳାର ନିଜର ବୁଣା, ନିଜର ଡିଜାଇନ, ନିଜର ବାନ୍ଧ। ଦେଖୁନ୍ ଆଜ୍ଞା, ଇତାର ଆଞ୍ଚଲକେ ଦେଖୁନ୍ ଆପଣ, କେନ୍ତା କାମ ହେଇଛେ, କେତେ ସୁନ୍ଦର ଭାବେ ଇତାର କାମ କରାଯାଇଛେ ଦେଖୁନ୍। ଆଉ କେତେ ବଢ଼ିଆ ଦିଶୁଛେ ଶାଢ଼ୀଟା ଆଜ୍ଞା। ଆପଣ ତ ଇଟା ଭିଡିଓ ମାଧ୍ୟମରେ ଦେଖୁଛନ୍, କିନ୍ତୁ ଯେତେବେଲେ ନ୍ୟାଚୁରାଲ ଆସିକରି ଇ ଜାଗାରେ ଦେଖବେ, ତାର ଗୁଟେ ଶାଢ଼ୀକେ ଦେଖଲା ବେଲେ ଆଜ୍ଞା ଆପଣ ଜାଣିପାରବେ ଯେ ଇଏ କେତେ ୟୁନିକ୍ ଅଛେ, କେତେ ସୁନ୍ଦର ଅଛେ। ଦେଖୁନ୍, ହାତୀ ମାନେ କେନ୍ତା ଏଥିରେ ରହିଛନ୍ ଆଜ୍ଞା। ଆଉ ଛୋଟ ଛୋଟ ବୃକ୍ଷ ମାନେ ରହିଛେ, ଆଉ ଏତେ ବଢ଼ିଆ ଲାଗୁଛେ ଆଜ୍ଞା। ଏଟା ଅରେଞ୍ଜ ଆରୁ କଫି କଲର ତାର କଲର କମ୍ବିନେସନ ଅଛେ ଆଜ୍ଞା, ଆଉ ବହୁତ ସୁନ୍ଦର ଦିଶୁଛେ ଆଜ୍ଞା, ବହୁତ ସୁନ୍ଦର ଦିଶୁଛେ। ଏଟା ବି ଆଜ୍ଞା ତନ୍ତଶାଲା ସ୍ପେସିଆଲ। ସବୁ ଶାଢ଼ୀକେ ତ ଆମେ ଭିଡିଓ ମାଧ୍ୟମରେ ଦେଖେଇ ନାଇଁ ପାରୁ, କାଇଁ କରି ଆମର ସିକ୍ରେଟ ରଖସୁଁ ସେଟା। ଯେତେବେଲେ ଆମନ୍‌କେ କଷ୍ଟମର ଆଏସନ୍ ଆଜ୍ଞା, ଆମେ ସେ କଷ୍ଟମରକେ ହିଁ ସେ ଜିନିଷଟା ଦେଖେଇ ଥିସୁଁ। କିନ୍ତୁ ଆପଣମାନେ ଜାନବାର୍ ଲାଗି କିଛିଟା କ୍ୱଚିତ ଭାବେ ଆମେ ସୀମିତ ଭାବେ ଆପଣମାନଙ୍କୁ ଦେଖଉଛୁଁ। ଆଉ ଆପଣ ଦେଖିପାରୁଥିବେ, ଇଟା ବି ଦେଖୁନ୍ ଇ ଶାଢ଼ୀକେ କେନ୍ତା ବଢ଼ିଆ ତାର କଲର କମ୍ବିନେସନ ଅଛେ ଆଜ୍ଞା। ଦେଖୁନ୍, ମେରୁନ୍ ରହିଛେ, ଇତାର ବଡିରେ ବହୁତ କାମ ହେଇଛେ। ଦେଖୁନ୍ ଆଜ୍ଞା, କଳସ ରହିଛେ ଇଥିରେ ଆଜ୍ଞା, ଇଥିରେ ରହିଛନ୍ ମୟୂର ରହିଛନ୍, ବହୁତ ବଢ଼ିଆ ଲାଗୁଛେ ଆଜ୍ଞା। ମୁଇଁ ଦେଖଉଛେଁ ଆଜ୍ଞା ଆପଣଙ୍କୁ ମିଲନ ସପ୍ତା। ଆଗରୁ ବି ଗୁଟେ ଦେଖେଇଥିଲି, ଆଉ ଇହାଦେ ବି ଦେଖଉଛେଁ, ଇ ଦୁହିଟା ପ୍ରାୟ ସେମ୍ ଅଛେ। ସେଥିର୍ ଲାଗି ମୁଇଁ ଆଉ ଗୁଟେ ଅଲଗା ଜିନିଷକେ ଦେଖାମି। ଏଟା ଗୁଟେ ସେମ୍। ଦେଖୁନ୍, କେନ୍ତା ବଢ଼ିଆ ଟେରାକୋଟାରେ ତାର୍ ଆଞ୍ଚଲରେ କାମ ହେଇଛେ, ଆପଣମାନେ ଦେଖିଲେ ଜାନିପାରୁଥିବେ। ଏଟା ଟେରାକୋଟାରେ କାମ ହେଇଛେ ସବୁ ଆଞ୍ଚଲରେ। ଆଉ ବହୁତ ଖୁବ୍ ସୁନ୍ଦର ଦିଶୁଛେ ଆଜ୍ଞା, ଖୁବ୍ ସୁନ୍ଦର ଦିଶୁଛେ। ଆପଣମାନଙ୍କୁ କହୁଛେଁ ଫେର୍ ଥରେ ଯେ ଆମେ ସବୁ ଶାଢ଼ୀକେ ଆମର୍ ସ୍ପେସିଆଲ ଯେନ୍ଟା ରହିଛେ, ତନ୍ତଶାଳା ଯେନ୍ଟା ସ୍ପେସିଆଲ ବୋଲସୁଁ, ଆମେ ସବୁ ଜିନିଷକେ ଆପଣଙ୍କୁ ଭିଡିଓ ମାଧ୍ୟମରେ ଦେଖେଇ ନାଇଁ ପାରୁଁ, ସେଥିର୍ ଲାଗି ଆମେ ଦୁଃଖିତ ଆଉ କ୍ଷମା କରବେ। ଆପଣ ଯେତେବେଲେ ତନ୍ତଶାଳାକେ ଭିଜିଟ କରବେ, ସେ ସମୟରେ ଆପଣ ସ୍ୱଚକ୍ଷୁରେ ସବୁ ଜିନିଷ ଦେଖିପାରବେ, ଆପଣ ସବୁ ଜିନିଷ ଦେଖିପାରବେ ଆଜ୍ଞା। ତନ୍ତଶାଳା ବରଗଡ଼ରୁ ଆପଣମାନେ ସିଧାସଳଖ ଦେଖିପାରୁଛନ୍। ବର୍ତ୍ତମାନ ଆମେ ଆପଣଙ୍କୁ ସାର୍ଟ ଦେଖାମା, ଫୁଲ ସାର୍ଟ, ହାଫ ସାର୍ଟ, ଇଟା ଆପଣମାନେ ଦେଖବାର୍କେ ପାଉଥିବେ। ଇ ସବୁ ଯେତ୍କି କପଡ଼ା ବି ଆଉ ଯେତ୍କି ସାର୍ଟ ବି ଅଛେ ଆଜ୍ଞା, ଇଟା ତନ୍ତଶାଳାର ନିଜର ପ୍ରଡକ୍ସନ ହେ, ଆଉ ନିଜର ଷ୍ଟିଚିଂ ଆଜ୍ଞା, ନିଜର ପ୍ରଡକ୍ସନ ହେ, ନିଜର ଷ୍ଟିଚିଂ ହେ। ଆଉ ଭିନ୍ ଭିନ୍ କିସମର, ହଜାର ହଜାର କିସମର, ଭିନ୍ ଭିନ୍ କିସମର ସାର୍ଟ ମାନେ ରହିଛେ। ଆପଣ ଦେଖୁଥିବେ, କାଉଣ୍ଟରକେ ବି ଦେଖିପାରୁଥିବେ, ଏଇ କାଉଣ୍ଟରରେ ଏଟା ସବୁ ଲାଗିଛେ। ଏଟା ଆପଣମାନେ ଦେଖବାର୍କେ ପାଉଛନ୍ ଆଜ୍ଞା। ଆମର ପାଖେ ମୋଦି ଜ୍ୟାକେଟ ବି ରହିଛେ ଆଜ୍ଞା, ନିଜର ଷ୍ଟିଚିଂ ନୁ ରହିଛେ ଆଜ୍ଞା। ଆମର ନୁ ଆଜ୍ଞା ଝିଅ ମାନଙ୍କର, ଲେଡିଜ ମାନଙ୍କର ଆଜ୍ଞା ସୁଟ ପିସ୍ ରହିଛେ। ଆପଣ ମନ ମୁତାବକ, ମନ ଇଚ୍ଛା, ଆପଣଙ୍କର ପସନ୍ଦ ମୁତାବକ ଆପଣ ସେଟା ନେଇ ପାରବେ। ଆମର ପାଖେ ଝିଅ ମାନଙ୍କର କୁର୍ତ୍ତି ବି ରହିଛେ ଆଜ୍ଞା, ଅନାରକଲି ବି ରହିଛେ ଆଜ୍ଞା। ଆମର ପାଖେ ଆଜ୍ଞା ଜଥାରୁ ନେଇକରି, ଲୁହୁଙ୍ଗି ନୁ ନେଇକରି, କରିଆ ନୁ ନେଇକରି, ସମ୍ବଲପୁରୀ ବେଡସିଟ୍ ନୁ ନେଇକରି ପ୍ରତ୍ୟେକଟା ଜିନିଷ ଏଇ ଜାଗାରେ ମହଜୁଦ ଅଛେ। ଆପଣ ଯେତେବେଲେ ଆସବେ, ଆଖିରେ ଯେତେବେଲେ ଦେଖବେ ଆଜ୍ଞା, ବୁଲି ବୁଲି କରି ତନ୍ତଶାଳାର ସବୁ ଆଡ଼କେ, ସେତେବେଲେ ଆପଣ ଜାଣିପାରବେ ଯେ ତନ୍ତଶାଳାରେ କେନ୍ତା କେନ୍ତା ବତରର, କେନ୍ତା କେନ୍ତା ପ୍ରକାରର ସବୁ ସମ୍ବଲପୁରୀ ଉପରେ ଡ୍ରେସ୍, ଶାଢ଼ୀ, ପାଟ, ବିଭିନ୍ନ ପ୍ରକାର ବସ୍ତ୍ର ଏଇ ଜାଗାରେ ମହଜୁଦ ଅଛେ। ବରଗଡ଼ ସହରରେ ରହିଥିବାର ସମ୍ବଲପୁରୀ ବସ୍ତ୍ରର ସୋରୁମ୍ ତନ୍ତଶାଳା। ଆପଣ ଦେଖୁଥିବେ, ଏଇଟା ହଉଛେ ତନ୍ତଶାଳା, ଏଇଟା ତନ୍ତଶାଳା ଆଜ୍ଞା। ଆପଣ ବଡ଼ ବଡ଼ ଅକ୍ଷରରେ ଇନ ଲେଖା ହେଇଛେ, ଆପଣ ତନ୍ତଶାଳା ବୋଲିକରି ଇନ ଆପଣ ଦେଖୁଥିବେ। ତାପରେ ଆପଣ ରାୟପୁର ଏବଂ ବଲାଙ୍ଗୀରରୁ ଯେତେବେଲେ ଆସବେ, ଯେତେବେଲେ NH ଉପରେ ଆପଣ ଆସବେ, ବାନ୍ଧୁଟିକରା ଛକରୁ ପ୍ରାୟ ଆଜ୍ଞା 100 ମିଟର ଦୁରିଆକେ ଆପଣ ଯେତେବେଲେ ଆସବେ, ଆପଣଙ୍କୁ ଠିକ୍ ଆଜ୍ଞା ଲେଫ୍ଟ ସାଇଡ୍‌ରେ ପଡ଼ବା ତନ୍ତଶାଳା, ନିୟର ସାଇ କ୍ରିଷ୍ଣା ପ୍ଲେସ୍ ପାଖେ ରହିଛେ ଆଜ୍ଞା। ତାପରେ ଆପଣ ଯେତେବେଲେ ସମ୍ବଲପୁର କିମ୍ବା କଟକ ଭୁବନେଶ୍ୱର ଆଡ଼ୁ ଯେତେବେଲେ ଆସବେ, ଆପଣଙ୍କୁ ଏଟା ଲେଫ୍ଟ ସାଇଡ୍‌ରେ ପଡ଼ବା ଆଜ୍ଞା। ଗାନ୍ଧୀ ଛକରୁ ପ୍ରାୟ 250 ମିଟର ଦୁରିଆରେ ରହିଛେ, ଲେଫ୍ଟ ସାଇଡ୍‌ରେ ବଡ଼ ବଡ଼ ଅକ୍ଷରରେ ଲେଖା ହେଇଛେ ତନ୍ତଶାଳା ବୋଲି। ଆପଣ ଏଟାରେ ଆସିକରି ପହଞ୍ଚି ପାରବେ ଆଜ୍ଞା। ବରଗଡ଼ରୁ ମୁନା ସାହୁଙ୍କ ରିପୋର୍ଟ, ବରଗଡ଼ ଟାଇମ୍। ଯେକୌଣସି ନ୍ୟୁଜ୍ ଦେବାର୍ ଲାଗି ଆମର୍ ନମ୍ବରକେ ଫୋନ୍ କରୁନ୍।